ସାବୁଦାନା ପାପଡ଼ ତ ବହୁତ ପ୍ରକାର ବନେଇଥିବେ, ହେଲେ ଥରେ ଏନ୍ତା କରି ବନେଇ ଦେଖିବେ ବୋଇଲେ କମ୍ ସାବୁଦାନାରେ ବି ଆମର ପାପଡ଼ ମାନେ ପୁରା ଉସାସ ହେବା, ଆରୁ ପୁରାପୁରି ନରମ ହେବା, ଆର୍ ଖାଇବା ଲାଗି ବି ପୁରା ବଢ଼ିଆ ଲାଗ୍ବା। ଆର୍ ଘିନଲା ପାପଡ଼ରୁ ବି ଆମର ପାପଡ଼ ମାନେ ପୁରାପୁରି ବଢ଼ିଆ ଲାଗ୍ବା। ଆମେ ଏନ୍ତା ବନେଇକରି କାଏଁ ନି ଖାଏମା, ଆର୍ ବଜାରରୁ ଘିନିଥିମା? ଏଇଟା ମୁଇଁ ସାବୁଦାନାକେ ରାତିରେ ବତୁରେଇ ଦେଇଥିଲି, ଯେନ୍ ଚାହିଁଲେ 3-4 ଘଣ୍ଟା ଆଗରୁ ବତୁରେଇ ପାରବେ। ମୁଇଁ ଏଇଟା ସାବୁଦାନାକେ ତିନି ଭାଗରୁ ଭାଗିକେ ମୁଇଁ ବାଟିଦେନି। ତାପରେ ଏଟା ଗ୍ୟାସରେ ମଡ଼ାଲି। ଆର୍ ମୁଇଁ ଯେତେ ସାବୁଦାନା ନେଇଛେଁ, 1.5 ଗିନା ମୁଇଁ ସାବୁଦାନା ନେଇଛେଁ ବୋଇଲେ ମୁଇଁ 10 ଗିନା ବାଇ ପାଖାପାଖି ପାଏନ୍ ଦେନି। ତାପରେ ଏଟା ବାଟି ଆଲାଟାକେ ବି ଦେଇଦେନି। ତାପରେ ଏଥି ଲାଗ୍ବା ବାଇ ନୁନ୍ ଟିକେ ଦେଇଦେନି। ଏଟାକେ ଆମେ ପୁରା ଘାଣ୍ଟମା, ଯେନ୍ତା କି ଆମର ସାବୁଦାନା ମାନେ ଜେଲି ହେଲା ବାଇ ହେଇଯିବା। ତାପରେ ଏଥି ନିଜର ପସନ୍ଦ ହିସାବେ ଫୁଡ୍ କଲର୍ ଟିକେ ଦେଇଛେଁ ଏଟା, ନାଇଁ ହେଲେ ନାଇଁ। ତାପରେ ଏଟା ସିଝିଗଲା ପରେ ଏନ୍ତା ଗିନା ଗୁଟେ ଢୁକି ଦେଖିବେ, ଯେନ୍ତା ନାଇଁ ହୁଲିଲା ବାଇ ହେବା। ତାପରେ ଏଟା ମୁଇଁ ଲାଗ୍ବାର ବାଇ ଇନ ମିର୍ଚା ଗୁଣ୍ଡ ଟିକେ ଦେଇ ଦଉଛେଁ, ଆରୁ ରାଇସ୍ ଟିକେ ଦେଇ ଦଉଛେଁ। ନିଜର ପସନ୍ଦ ହିସାବେ ଲଗେଇ ପାରବେ। ମିର୍ଚା ଟିକେ ଦେଲେ ପାପଡ଼ରେ ବଢ଼ିଆ ଲାଗ୍ସି। ଯଦି ଛୁଆମାନଙ୍କର ଲାଗି ଖାଇବେ ବୋଇଲେ ନାଇଁ ଲଗାବେ। ତାପରେ ଏଟାକେ ଆମେ ମୁଟା ଜରି ଗୁଟେରେ ଖରାରେ ଶୁଖା ବନାମା। ଟିକେ ବହଲିଆ ହେଇଗଲେ ଫେର୍ ପାରେ ଟିକେ ମୁଟା ମୁଟା ହେଲା ବାଇ ହେଇଯିବା। ହେଲେ ଉଷୁମ ଥୋଇକରି ଆମେ ପାପଡ଼ ମାନେ ବନାମା। ଦେଖୁନ୍, କେତେ ପୁରା ଆମର ପାପଡ଼ ହେଇଯାଇଛେ। ତାପରେ ଏଟାକେ ଆମେ 2 ଦିନ ଟିକେ ଶୁଖାବା ଲାଗି ଦେମା। ଦେଖୁନ୍, କେତେ ପୁରା ଆମର ପାପଡ଼ ପୁରା ହେଇଯାଇଛେ। ଏଟାକେ ଭରିକରି ଆମେ ଆରାମସେ ବର୍ଷେ 6 ମାସ ତକ୍ ପଖାଲ ଭାତେ, ଶୁଖା ଭାତେ, ତୁନ୍ ଶାଗ୍ ନି ମିଲଲା ବେଲେ କି ଖେଇ ଖେଇ କରି ଯଦି ଭଲ୍ ନି ଲାଗୁଥିବା ବେଲେ ଆରାମସେ ଭାଜମା ଆର୍ ପିଲା ଛୁଆ ମାନକେ ଦେମା। ତାପରେ ଆମେ ଏନ୍ତା କରି ବନେଇକରି ରଖିପାରମା ଆର୍ ଆମେ ଖେଇପାରମା। ଆମେ ତ ପାପଡ଼ ମାନେ କେତେ ପ୍ରକାର ବନଉଛୁଁ, ସାବୁଦାନା ପାପଡ଼ କି ବରି ବନଉଛୁଁ, ହେଲେ ଥରେ ଏନ୍ତା କରି ବନେଇ ଦେଖିବେ, ଆମର ପାପଡ଼ ପୁରାପୁରି ବଢ଼ିଆ ଲାଗ୍ବା। ଯେନ୍ ମାନେ ଯଦି ମୋର୍ ଭିଡିଓକେ ଲାଷ୍ଟ ତକ୍ ଦେଖୁଛନ୍ ବେଲେ ପ୍ଲିଜ୍ କମେଣ୍ଟ ଗୁଟେ କରବେ ଆର୍ ଲାଇକ୍ ଗୁଟେ କରବେ।